ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଇଟା 4 ନମ୍ବର ଦିନର୍ ଭିଡିଓ ହେ। ଆମେ ବାହାରଲୁ, ଆଜି ପୁନେ ଯିମୁ। ପୁନେରେ ଭୀମାଶଙ୍କର ମନ୍ଦିର ଅଛେ, ଯେନ୍ଟା କି ଜ୍ୟୋତିର୍ଲିଙ୍ଗ। ଆମେ ହେନ୍କେ ତ ପ୍ଲାନିଂ ନି କରିଥି, ବାକି ଯିବାର୍ ଲାଗି ଇଟା ସମସ୍ତେ ବାହାରି ପଡ଼ଲୁନ। ଆଉ ରେଡି ରୁଡା ହେଇକିରି ସବ୍ ବାଟେ ଥିଲା ବେଲେ ଆଉ ଗୁଡ଼ା କେନ୍ତା କରୁଛନ୍ ଯେ ଟିକେ ଚାଲୁନ୍ ଦେଖମା ଭିତରକେ। ଦେଖୁନ୍ କେନ୍ତା କରୁଛନ୍ ଯେ। ଯେତେବେଲେ ଫୁରସତ୍ ମିଲଲେ ଖାଲି ଛୁଆମାନକୁ ଇଟା କବାରେ। ଖାଲି ମୋବାଇଲ୍ ଯେତେବେଲେ ଦେଖବେ, ତାରପରେ ଛୁଆମାନକୁ ଡାକି ଡୁକା କରି ଆସ୍ନୁ ବାଟକେ। ଆମର୍ ବାବୁ ତ କଲି କରିଥାଏ, ମୋବାଇଲ୍ ନାଇଁ ଦଉଥି, ମୁଇଁ ସୁଟିଂ କରୁଥିଲି ବେଲେ। ତାରପରେ ଫଟୋ ଫୁଟାଟେ ଉଠାଲୁ। ଆଉ କଲି କରିଥାଏ, ପଲେଇ ଯାଉଥିବା ବେଲେ ତାହାକେ ଫେର୍ ଭୁର୍ତ୍ତି ଭୁର୍ତ୍ତା କରି ଗାଡ଼ିକେ ଆନ୍ଲୁ। ଆଉ କେନ୍ତା ରୁଷିଥାଏ ଦେଖୁନ୍, ସାଇଡ୍କେ ଠିଆ ହେଇଥିଲା। ତାରପରେ ଗାଡ଼ିକେ ଆନ୍ଲୁ, ତାରପରେ ଇଟା ପଲେଇ ଆସ୍ଲୁ ଆମେ। ଯେନ୍ ଆଡ଼କେ ଯିବ ଖାଲି ପାହାଡ଼, ଇଟା ବି ପାହାଡ଼ ଉପରକେ ଆମେ ଗଲୁନ। ଆଉ ତାରପରେ ଟିକେ ଆଗକେ ଆସ୍ଲୁ କି ଭୋକ୍ କଲା ବେଲେ ହେଇଯାଇଥିଲାନ 9:30, 10 ବାଜିଥିଲାନ ବେଲେ ଖାଇଲୁ ଟିକେ। ଆଉ ଖାଇ ପିଇକିରି ଇଟା ଆମେ ବାହାରଲୁ। ଯେତେ ଦୂର୍ ଦେଖବେ ଖାଲି ପାହାଡ଼ିଆ ନଜାରା ତ ବହୁତ ଭଲ୍ ଲାଗୁଥାଏ। ଆଉ ପାଗ୍ ବି ବହୁତ ବଢ଼ିଆ ଥିଲା। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ସିଓର ଜନାବେ। ଭଲ୍ ଲାଗୁଛେ ବେଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର କରବେ, ଆଉ ଲାଇକ୍ଟେ ତ ସିଓର କରବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ। ତାରପରେ ଇଟା ଆମେ କେତେ ମଜା ମସ୍ତି କଲୁ। ଆଉ ପାହାଡ଼ ଦେଖୁଛନ୍ କେଁ, ଆପଣମାନେ ବି କେବେ ଏନ୍କେ ଆସୁନ୍, ବହୁତ ଭଲ୍ ଲାଗୁଛେ। ଆପଣମାନଙ୍କର ଭିତରୁ କିଏ କିଏ ଆସିଛନ୍ ଆଉ କିଏ କିଏ ନାଇଁ ଆସିଛେ, କମେଣ୍ଟ ମାଧ୍ୟମରେ ସିଓର ଜନାବେ। ଆଉ ଯଦି ଆସିଛନ୍ ବେଲେ ତ ଭଲ୍ କଥା, କେନ୍ତା କେନ୍ତା ହେଲା ଯେ ଆପଣଙ୍କର ଅନୁଭୂତି ମୋର୍ ସାଙ୍ଗେ ସେୟାର କରବେ। ଆଉ ଯଦି ନାଇଁ ଆସି ବେଲେ ଆସୁନ୍ ଥରେ, ବହୁତ ଭଲ୍ ଲାଗୁଛେ ଏ ଜାଗା, ଦେଖିକିରି ଯିବେ। ଆଉ ତାରପରେ ଆମେ ପହଞ୍ଚି ଆଇଲୁ ଏଟା ପୁନେର, ଏଇଟା ଭୀମାଶଙ୍କର ମନ୍ଦିର। ତାରପରେ ଏଇଟା ସେ ମନ୍ଦିରର ପଛ ଆଡ଼ ଏ। ତାରପରେ ଦର୍ଶନ ଦୁର୍ଶନ କଲୁ, ଆଉ ତାରପରେ ଆସ୍ଲୁ। ଏଇ ଜାଗା ଦେଖୁଛନ୍ କେତେ ଲାଇଟ୍ ଦିଶୁଛେ। ଟିକେ ପରେ ପୁରା ହଠାତ୍ ଦେଖିବେ ପୁରା ସାଙ୍ଗେ ସାଙ୍ଗେ ଅନ୍ଧାର ଦିଶୁଛେ। ଅନ୍ଧାର ଦିଶୁଛେ ବେଲେ ଆମେ ବି ଭାବଲୁ ଏଠି ଜଲ୍ଦି ଅନ୍ଧାର କେନ୍ତା ହେଇଗଲା ବୋଲେ ଫାଷ୍ଟ ଯେତେବେଲେ ହେଲା। ବାକି ଆମେ ନି ଜାନି ଯେ ଆମେ ଏତେ ଉପରକେ ହେଇଛୁ, ଏଇନ ବାଦଲ ବି ଯାଏସି ବୋଲି। ତାପରେ ବାଦଲ ପଲେଇ ଆସ୍ଲା ବେଲେ ଦେଖୁନ୍ କେନ୍ତା ପୁରା ଅନ୍ଧାର, ପୁରା ଅନ୍ଧାର ବେଲେ ପୁରା ଅନ୍ଧାର ଦିଶୁଥାଏ। ତାରପରେ ମାନେ ଟିକେ ହେତେ ବେଲେ ଏକା ବାଜିଥିଲା 1 କି 1:30 ବାଜିଥିଲା। ଆଉ ଆମେ ଖାନା ପିନା ନାଇଁ କରିଥିନୁ। ତାରପରେ ଦେଖୁନ୍ ଏଟା ଟିକେ ବୁଲାବୁଲି କଲୁ, କାଣା କାଣା ଅଛେ ବୋଲେ। ଇନ ତ ଖାଲି ଯେନ୍କେ ଦେଖିବେ ଖାଲି ଲିଙ୍ଗ ମାନେ, ଆଉ ଜ୍ୟୋତିର୍ଲିଙ୍ଗ ଏରିଆକେ ଯିବ ବୋଲେ ଲିଙ୍ଗ ତ ମିଲବା, ଆଉ କାଣା ମିଲବା? ଆଉ କିଛି ନି ମିଲୁଥି ବେଶୀ। କେତେ ଆନବ ଲିଙ୍ଗ, ଆନିକିରି ଘରେ ପୂଜା ନି କରନ୍ ବୋଲସନ୍ ବେଲେ ନାଇଁ ଆନିନ। ଆଉ ଛୁଆମାନଙ୍କର୍ ଲାଗି ଫେନ୍ସି ସାମାନ୍ ଟିକେ ଆନଲୁ। ତାରପରେ ଦେଖୁନ୍ ଏଠି କେତେ ଉଜଲ ଦିଶୁଛେ, ପୁରା କେନ୍ତା ଅନ୍ଧାର ଦିଶି ଯାଉଛେ। ଘେତି ପୁରା ଅନ୍ଧାର, ଟିକେ ଗଲି ଭିତରକେ ଯାଇଥିଲୁ ବେଲେ କେନ୍ତା ଅନ୍ଧାର ଦିଶୁଥିଲା। ଫେର୍ ଭଣ୍ଟାକେ ପଲେଇ ଆଇଲୁ, ଫେର୍ ଟିକେ ଟିକେ ଉଜାଲା ଦିଶୁଥିବା। ବାକି ଇଟା କେନ୍ ଯେତେବେଲେ ଇଟା ସୁଟିଂ କଲାଟା ହେତେବେଲେ ଇଟା ପୁରା ଅନ୍ଧାର ଦିଶୁଥିଲା ନ। ଦିନରେ 1 ବଜେ, ବାକି ଦେଖିଲେ ସନ୍ଧ୍ୟା 5 ବାଜିଥିଲା ନ ବାଗି ଦିଶୁଥାଏ। ଆଉ ପୁରା ଖାଲି ବାଦଲ, ଘେ ଛାଡ଼ି ଘେ, ଘେ ଛାଡ଼ି ଘେ ଖାଲି ବାଦଲ ଆଉଥେନ ଯେତେବେଲେ ଦେଖିବେ। ଭଲ୍ ଲାଗୁଥିଲା, ଯାହାକି ବହୁତ ଉଚ୍ଚାରେ ଅଛେ। ତାରପରେ ଇଟା ଆମେ ପଲେଇ ଆସ୍ଲୁ। ଆଉ ଖାଇବାର୍ ଟାଇମ୍ ହେଇଥିଲା ନ ବେଲେ ସମସ୍ତେ ଟିକେ ଖାନା ପିନା କଲୁ। ଆଉ ଆଜି ତ ଗୁଟେ ଜାଗା ଗଲୁ, ମୋର୍ ନେକ୍ସଟ ଭିଡିଓକେ ୱେଟ୍ କରୁନ୍। ଆଉ କେନ୍ କେନ୍ ଜାଗାକେ ଗଲୁ ଯେ ଆପଣମାନଙ୍କୁ ଦେଖାମି। ମୋର୍ ଭିଡିଓ ଭଲ୍ ଲାଗୁଛେ ବେଲେ ସିଓର ଲାଇକ୍ଟେ କରବେ। ଏଟା ସମସ୍ତେ ଖାନା ପିନା କଲୁ, ଆଉ ତାରପରେ ପଲେଇ ଆସ୍ଲୁ। ଆସ୍ଲା ବେଲଟା ଆଉ ନାଇଁ କରି। Thank you.